ଅଚାନକ ଆଜି ପାୱାର ହାଉସର ପିଲାମାନକୁ ମନ୍ ଲାଗଲା ଭୋଜି କରବାର୍ ଲାଗି। ତ ପାଗ୍ ତ ଭଲ୍ ହେଇଛେ, ଚାଲ ପିଲେ ଭୋଜି କରି ଯିମା ଆଜିକା। ତ ଯେଉଁ ପହେଲା ଭୋଜି କରି ଯିବାର୍ ଲାଗି ହେଲେ ସବୁ ସାମାନ ଘିନବାର୍ ଲାଗି ପଡ଼ବା। ତ ପହେଲା ଗୁଟେ ଗୁଟେ କରି ସବୁ ଆଇଟମ୍ ଘିନିତେଲ୍ ଗଲୁ। ଉଇଲ୍, ଲେସୁନ୍, ଗାଜର, କାକିର୍, ପନିପରିବା ଯାହା ବି ଦରକାର ଥିଲା। ଆଉ ଡେଲି ମାର୍କେଟରେ ସବୁ ଜିନିଷ୍ ଘିନି ସାରଲା ପରେ ଆମକୁ ଫିର୍ ଆହୁରି ବହୁତ ଜିନିଷ୍ ଘିନବାର୍ ଅଛେ ତାଲି। ତ ପହେଲା ଇନ ଘିନିନୁ, ଆର୍ ତାପରେ ଫିର୍ ଆଗକେ ବଢ଼ମା, କାଣା କାଣା ମିଲବା ସବୁ ଘିନି ନେମା। ଆଉ ଆମେ ଗଲା ବେଲେ ଦେଖିଲୁ ଯେ ଛତି ପୁରା ଫ୍ରେଶଟା ଥିଲା, ସେଥିର୍ଲାଗି ନେମୁ କେଁ ବୋଲି ଭାବଲୁ, ବାକି ଚିକେନ୍ ମଟନ୍ ଯେହେତୁ ହେବା, ସେଥିର୍ଲାଗି ଆଉ ଛତିକେ ନି ନଉନ ବୋଲିକରି ଆଭଏଡ୍ କଲୁ। ଚାଲ ଦେଖମା ଆଉ କାଣା କାଣା ଘିନମା ଯେ ଆଜି। ଡେଲି ମାର୍କେଟରେ ବୁଲଲା ବେଲେ ଆମେ ଦେଖିଲୁ ଆଜିକା ଦେବ ଭାଇ, ଆମର ପାୱାର ହାଉସର ଜେନେରେଟର। ଦେବ ଭାଇ ଇଟା ଆମର ଲାଗି ପନିପରିବା ଘିନି ଦେଇଛନ୍ ପୁରା ପେକ୍। ଆମେ ଭୁଜି କରି ଯାଉଛୁଁ, ସେ ଭୁଜି ନାଇଁ କରି ଯିବାର ବୋଲିକରି ଫ୍ରେଶ ପନିପରିବା ସବୁ ଘିନି କରି ଆମର ଲାଗି ଇଟା ଫ୍ରିରେ ଆମର ଦାତା ହେ। ବୁଝିଲ କି ନି? ଆଜି ଶନିମେଳା କରା ହଉଛେ, ସେଠି ସବୁ ଦଉଛନ୍ ଦାତାରେ, ହଁ। ଶନିମେଳା ହଉଛେ। ସବୁ ଘିନାଘୁନି ସରଲା, ଚାଲ। ମିକ୍ସଚର ଫିକ୍ସଚର ଟିକେ ହେବା କେଁ? କିଏ ଦେବା କେଁ ଫ୍ରିରେ? ସବକର୍ ଲାଗି ଟିଫିନ୍ ଇଟା ନିଆ ହଉଛେ, କଦଲୀ। Strict diet plan. ବାସ୍। ଶ୍ରାବଣ ମାସ ଆସଲାନ, ବାକି ଚିକେନ ତ କେହେ ନି ଖାନ୍, ପନିର ନୁରା ହଉଛେ ପାଞ୍ଚଟା ଦୁକାନ। ପନିର କାହିଁ ନି ମିଲବାର୍, ଯାହା ଅମୁଲର, ଓମଫେଡର ଯାହା ବି ଅଛନ୍, ବୋଧେ ଗାଡ଼ି ଫାଡ଼ି ମହାସଂଘ ବାଲେ ଯେନ୍ ଷ୍ଟ୍ରାଇକ୍ କରୁଛନ୍, ହେଥିର୍ ଗାଡ଼ି ଫାଡ଼ି ଲାଗି ବୋଧେ ଗାଁ ହେଲେ କାହିଁ ତ ନି ମିଲବାର୍। ଭୁଜି କରି ଯାଉଛୁଁ, ମେନ୍ ଜିନିଷ୍ ଏକା ନି ମିଲବାର୍। ଆର୍ କେନ୍ ଅଛି ବା? ଆର୍ କେନ୍ ଅଛି? ଅଧା ଦୂର ପହଞ୍ଚିନୁ କି ନି ପହଞ୍ଚିନୁ, ବବୁଲ ଭାଇ ଆମର ବାଇସେପ୍ ଟ୍ରାଇସେପ୍ ଦେଖାବାର ଲାଗି ଗଲାନ। ଇଆଡ଼େ ଦେଖ କିଏ ପହଞ୍ଚି ପଡ଼ିଛନ୍, ମିଷ୍ଟର କୁନୁ ବାବୁ, ଯିଏ କି ପାଏନ୍ ବୁତଲେ ଧରିକରି ଆଇଛନ୍, ଏକଲା ପିଇବାର୍ ଲାଗି ଜାରେ ପାଏନ୍ ପିଇବେ। ଚାଲ ବୁଲେ। ମୁହେଁ ଯେନ୍ତା ମୁଖାଟେ ବାନ୍ଧିକରି ଯାଉଛେଁ, ବାଟେ ଗଲା ବେଲେ ଲୋକ୍ ଭାବବେ ଯେ ମୁଇଁ କେନ୍ତିକି ଡକାୟତ କରି ଯାଉଛେଁ ବୋଲିକରି। ସୋ ଡକାୟତ ନି କରି ଯିବାର ଭାଇମାନେ, ଆମେ ଆଜିକା ଭୋଜି କରି ଯାଉଛୁଁ। ଭଲସେ ଦେଖିଥି ତ, ବହୁତ ପିଲା ଆସୁଛନ୍ ଆମର ପଛାଡ଼େ, ପାୱାର ହାଉସର ପିଲାମାନେ। ଫାଇନାଲି ଦେଖୁଛନ୍, ଇଟା ପାଏନ୍ ପିଇବାର୍ ଲାଗି ଗ୍ଲାସ୍ ଭୁଲି ଯାଇଛେ, କେନ୍ତାରେ ଅଭିଷେକ ଭାଇ ଇଟା ପାଏନ୍ ପିଉଛେ ଦେଶୀ ଷ୍ଟାଇଲରେ। ଇଟା ପାଏନ୍ ତ ହେ? ପାଏନ୍ ହେ। ଆର୍ ଆମକୁ ଗୁଟେ ବଢ଼ିଆ ପ୍ୟାଲେସ୍ ଟେ ମିଲିଛେ ଭୁଜି କରବାର୍ ଲାଗି। ଇ ତ ସାର୍ଟ ପ୍ୟାଣ୍ଟ ପାଲ୍ଟି ବସଲାନ। ଏତେ ବେଲୁ ବଡି ଦେଖାବା ପରେ। ଦେଖି ପାରୁଛନ୍ ଆମର ଇଟା ଅଥେଣ୍ଟିକ୍ ପ୍ୟାଲେସ୍। ଓ ମାଇ ଗଡ୍, ଝାଡୁ କରବାର ଫୁଲ୍ ଏକ୍ସପିରିଏନ୍ସ ଦେଖି ପାରୁଛନ୍। କିଛି ବି ଯଦି ଧରବେ ଝାଡୁ କରି ପାରବେ ସେ। ଯାହା କାମ କରନ୍ ନି କରନ୍। ଗଲା ଥର ବୁଲି ଯାଇକରି ଜଣେ କହିଥିଲା, ଘରେ ବସିଥିଲେ ଜାନବୁ କେଁ ବୋଲିକରି। ଇଥର ସେ ପିଲାର ଦେଖା ନି ନ, ଦେଖୁଛ? କାଁ କରବ କହ? ଅଲଗା ରୋଡ ନାଇଁ ସେ, କାରଣ ଇଟା ଅଲଗା ଅଛେ। ଇ ଜିନିଷଟା ବି ଭାଇରାଲ ହେବା ବହୁତ ଜଲଦି। ବବୁଲ ବାବୁ, ଜାନିଥ। ଭଲସେ ଭୁଜିର ସବୁ ସାମଗ୍ରୀ ରହବା ତ। ସବୁ ସାମାନ, ସବୁ ସାମାନ ରୁକ। କାହିଁ ଗଲା ଗୁଟେ ବାଇକରେ ଗଲା, ହାଡେ ପଲେ। ଯେନ୍ଟା କି ହଉଛେ ଡାଇଟିଂ ଭୁଜି। ଟିକେ, ଟିକେ। ଆନୁ, ସାମାନ କାଢ। ବୋଇଲେ ନି ହୁଏ। ହେଲା, ଏନ୍ତା ୱାର୍କଆଉଟ ବି, କାର୍ଡିଓ ବି କରବାର୍ ଲାଗି ପଡବା। ହେଲା, କେନ୍ତା ଦେଖି ପାରୁଛନ୍, ସୋଲ୍ଡର ଆର୍ ବାଇସେପର ସାଇଜ ଦେଖୁନ୍ ରେ ବାବୁ। 40ଟା ଟୁକେଲ ଫିଦା ରେ ବାବୁ, ଏ ତେରିକା। ବହୁତ ଜୋର ଭୋକ କରୁଥିଲା ଆମର ଧରଣୀ ଆଜ୍ଞା କେ। ତ ସେଥିର୍ଲାଗି ତାଙ୍କୁ କିସ୍ତି ହିସାବେ ମୁଇଁ ଯୋଡ଼େ କଦଳୀ ଦଉଛେଁ। ଇତାର ଋଣଟା 3 ମାସ ଭିତରେ ସୁଝବାର୍ ଲାଗି ପଡବା ୱିଥ୍ ଇଣ୍ଟରେଷ୍ଟ ଛଅଟା। ଯାହା ହଉ ନି ହଉ, ପହଲା ଜିମ୍ ଆସ, ତାପରେ ଜିମ୍ ଗ୍ରୁପ ସାଙ୍ଗେ ଭୋଜି କରି ଆବ, ନାହେଲେ ନି ଆବ, ସିଧା କଥା। ଦେଶୀ ଖାଇବାର ଦନା ବନା ହେଇଛେ। ତ ଇଆଡ଼େ ରେଡି ହଉଛେ, ବାକି ଗୁଟେ ପିଲାଟା ବଡି ଦେଖାବାର୍ ଲାଗି ଦେଖୁଛନ୍ କେନ୍ତା କରୁଛେ। ଟିକେ ବଡି ଦେଖେଇ ଦିଅ ଭାଇ ତମର। ଏ ତେରିକା, ଓ ତେରିକା। ଦେଖି ପାରୁଛନ୍, ଆମର ଗ୍ୟାସ ତ ହେଇଗଲାନ। ଆର୍ ଇନ ଇଟା ଆଠଟା ପିଲା ଆଇଛନ୍ ଯେ କାହାକେ ବି ନି ଦିଶଲା ଯେ ଇଟା। ଆର୍ ଯେ ମେନ୍ କଥା, ଏମାନେ ମାଚିସ୍ ପାସରି ଆଇଛନ୍, ଲାଇଟର ପାସରି ଆଇଛନ୍। ଇଥିରୁ ଜଣା ପଡୁଛେ ଯେତେଟା ଆମର ଗ୍ରୁପ ଅଛୁଁ ସମସ୍ତେ ସାଧୁ ପିଲା ଏ। ଆଜି ଆମେ ମାଚିସ୍ ପାସରି ଦେନୁ, ସେଥିର୍ଲାଗି ବୋଲି ଆମେ ୟୁନିକ୍ ଷ୍ଟାଇଲରେ ଇଟା କରୁଛୁଁ। ଦେଖ ନା ତ ଆନି ପକାମା ଯେ ସାଙ୍ଗେ ସାଙ୍ଗେ ଦବଡ଼ି ଯିମି। ଜଲ୍ଦି କରି। କେନ୍ତାରେ ନିଆଁ ଜଲଉଛନ୍ ଟିକେ ଦେଖମା। ହେଁ? ପିଆଜ କାଟୁଛନ୍। କାଣା ହେବା ଦା ଏଇଟା? ହେବା କିଛି ଗୁଟେ। ଇଟା ଯାହା ଭଏସ ଓଭର ଦଉଛୁ, କିଛି ନି ଆସେ। ପନିର ଖୁଲା ନି ହେବାର, ରନ୍ଧା ନି ହେବାର, ତାହେଲେ 100 ଗ୍ରାମ ଖାଇଦେଲେନ ଇଟା। ପ୍ରୋଟିନ୍, ପ୍ରୋଟିନ୍। ପ୍ରୋଟିନ୍ ଇଟା। ଭାଇକେ ଘରୁ କଲ୍ ଆଲାନ, ଗଲେନ। ଉଇଲ୍ କାଟବାର ଏକ୍ସପର୍ଟ। ଏଇଟା ଲେସୁନ ପେଟିଆ ତ। ଫାଇନାଲି ଭାଇକେ ଦେଖୁଛ, କେନ୍ତା କାନ୍ଦୁଛେ। କାଁ ହେଲା ଭାଇ, କାନ୍ଦୁଛୁ? ଏନକେ ଟିକେ ଦେଖ ଦା ଏଇଟା। ନାଇଁ, ନାଇଁ, ଆକ୍ଚୁଆଲି ସତ୍ କଥା କହ। ପିଆଜ କାଟବାଟା ଗୁଟେ ବାହାନା। କାଁ ହେଲେ କାନ୍ଦୁଛୁ? ଦେଖୁଛନ୍, ଭୋଜି କରି ଆଇଛେ, କାନ୍ଦୁଛେ ଖୁସିରେ। ତୋତେ କନ୍ଦା ନି ଲାଗବାର, ପିଆଜ କାଟୁଛୁ ଯେ? ନାଇଁ, ନାଇଁ, ଆମକୁ ଧୋକା ନାଇଁ। ନି ମିଲି ତ। ଚୁଇଲ୍ ଚୁଲା ଆମର ଜଲା ହବାର ଷ୍ଟାର୍ଟ ହେଇଗଲା। ଗ୍ୟାସ୍ ପ୍ଲସ୍ ଚୁଇଲ୍ ବହୁତଟେ ଆଇଟମ୍ ହେବା ତ, ହେଥିର୍ ଲାଗି ବୋଲିକରି ଟିକେ ଡବଲ୍ କରାହଉଛେ। ଇଆଡ଼େ ଆମର ଗ୍ୟାସ୍ରଟା ରେଡି ହେଇଗଲା, ପ୍ୟାନ୍ ରେଡି। ଦେଖି ପାରୁଛନ୍, ଧୁକା ନି ହୁଏ, ନିଆଁ ଲିଭି ଯିବା ବୋଲିକରି ଭଲ୍ ଜିନିଷଟେ ଇଟା ଯୁଗାଡ଼ ହେଇଛେ। ଆର୍ ସିଆଡ଼େ ଇ ବାବୁଟା କାଠ ଫଟେଇଛନ୍ ଦେଖୁନ୍। ରହ ଆରେ କାଟୁରିଆ, ନ ପକାଅ ହାଣି। ଗୋଟେ ଆମକୁ ବଢ଼ିଆ ତ ଜାଗା ମିଲିଛେ, ବାକି ବର୍ଷା ବର୍ଷି ବି ଟିକେ ଟିକେ ହଉଛେ, ଖରା ବେଶୀ ନି ହେବାର୍, ମସ୍ତ ଜାଗା ଅଛେ। ଦେଖୁଛନ୍, ବ୍ୟାକଗ୍ରାଉଣ୍ଡରେ ମୁଇଁ ଦେଖେଇ ଦଉଛେ ପୁରା ଭଲ୍ କରି ପୁରା ଜାଗା ଦେଖୁନ୍। ଏଇଟା ହଉଛେ ଭୀମ ଡୁଙ୍ଗରି, ଭୀମ ପାହାଡ଼। ହେଲା, ଇନକେ ବହୁତ ଲୋକ ତ ଭୁଜି କରି ଆଇଛନ୍, ଜାନିଥିବ। ଭଲଟା। ଭାତ ରାନ୍ଧି ସାରିଲା ପରେ ଆମର ଲାଇଟରଟା ମିଲି ଯାଇଛେ। ଆପଣମାନେ ଦେଖିପାରୁଛନ୍, ଇନଭେନସନ୍ ବାୟ ଆମର ଭାଇ ଆଶିଷ ବାବୁ ଫ୍ରମ୍ ମିର୍ଦ୍ଧାପାଲି, ଆମର ପଞ୍ଚାୟତ। ଏ ବାବୁଟା ଏଇଟା କାଣା କରୁଛନ୍, ଏଇ କଥା ଆମେ ଜାନି ନାଇଁ ପାରବାର୍। ଭାତ ଛାନୁଛନ୍, ଠିକ୍ ଅଛେ, ଭାତ ଛାନ, ଭାତ ଛାନ। ଯେନ୍କେ ଗଲେ ବି ବଡି ଚେଞ୍ଜ। ଯେନ୍ତା କି ଆପଣମାନେ ଦେଖୁଛନ୍, ଆମର ଜିରା ରାଇସଟା ରେଡି ହେବାର୍ ଲାଗି ଯାଉଛେ। ଆର୍ ସବେ ଡିସ୍କସନ୍ କରୁଛନ୍ ଆର୍ ୟୁଟ୍ୟୁବ୍ ଦେଖୁଛନ୍ କେନ୍ତାରେ ବନାମୁ ବୋଲିକରି। ଜଲଦି ଜଲଦି ହେବା, ଖାଏମା ପିମା, ଘରକେ ଯିମା। ଭାତ ରାନ୍ଧବାର୍ ଲାଗି ତିନ୍ ଲୋକ୍ ମିଶିକରି ଜିରା ରାଇସ୍ କରୁଛନ୍। ଗୋଟେ କେନ୍ତା କମାଲ୍ ଲାଗ୍ବା ଦେଖୁନ୍। ଧନିଆ ପତ୍ର ଟିକେ କାଟି ଦେବୁ ଯା ଖାଲି। ଆଜିରଟା ସ୍ପେସିଆଲ ପନିର ହେଇଛେ। ଦେଖିପାରୁଛ, ଆମର ସ୍ପେସିଆଲ ପନିର ଯେନ୍ଟା ରେଡି ହଉଛେ ଏବେକା, କାଟି ବାଛି କରି। ପୁରା ଅନା ହେଇଛେ ଏଇଟା ବିକ୍ରାନ୍ତ ଦେଶରୁ। ଆମର ଗ୍ରୁପରେ ଜଏନ୍ କରବାର୍ ଲାଗି ପହଞ୍ଚି ପଡ଼ିଛନ୍ ବବୁଲ ସାର୍, ଯେ କି ଲାଇନ୍। ଏନ୍ତା କି ଆପଣମାନେ ଦେଖିପାରୁଛନ୍, ଇ ଯେନ୍ ସୁନ୍ଦର ହସି ଭିତରେ ରହିଛେ, ହେଲା, ଗୋଟେ ବହୁତ ବଡ଼ ଜିନିଷଟେ, ଯେନ୍ଟା କି ଆପଣ ଦେଖିପାରୁଛନ୍। ଆର୍ ଭୁଜି ଠିକ୍ ରାନ୍ଧି ରୁନ୍ଧା ସାରିଲା ପରେ ଇ ମନୁଷଟା ପହଞ୍ଚିଛନ୍, ହେଲା। ଆର୍ ଜିନ୍ସ ପ୍ୟାଣ୍ଟ ପିନ୍ଧିକରି ଯାଇଛନ୍, ସତେ ଯେନ୍ତା ବିହାଘରକେ ବରାତି ଆଇଲା ଭଲିଆ। ଇନ ଭୁଜି ତ କରି ଆଇଛୁଁ, ସଭେ ଏଇଟା ହାଫ୍ ପ୍ୟାଣ୍ଟ ଗେଞ୍ଜିରେ ପଲେଇ ଆସିଛୁଁ। ଦେଖୁଛନ୍, ଯେତେ ଲୋକ୍ ଦେଖୁଛନ୍, ଇ ସାଇଡ୍ ବି ଇମାନଙ୍କୁ ଦେଖୁନ୍ ସଭେ। ବାକି ଏନ୍ତା ଗୁଟେ ପିଲା ଅଛନ୍ ନିଏ, ଯିଏ କି ଜିନ୍ସ ସାର୍ଟ ପ୍ୟାଣ୍ଟ ପିନ୍ଧିକରି ପରଫ୍ୟୁମ୍ ମାରି ରହିଛନ୍, ସତେ ଯେନ୍ତା ଭୁଜିକେ ସ୍ପନ୍ସର କରୁଛନ୍ ଭଲିଆ ଲାଗୁଛେ, ହେଲା। ଦିଅ ତ 2000। I am the man. ମାଲ ଗୋଟେ ଗୋଟେ ମାଲ। କୁସନା ପିଉଛ, କେନ୍ତା ଲାଗୁଛେ? ପାଉଚ୍ ପିଇବାର ଅଭ୍ୟାସ ଅଛେ। ଏକ ନମ୍ବର ତ। ଆମେ ଆଗକେ ବଢୁଥିନୁ, ଆର୍ ଆମର୍ ସାମନାରେ ଏକା ବନ୍ଦ ପଡ଼ିଯିବା ବୋଲି ଆମେ କେବେ ଭାବି ନି ଥାଇ। ଓ ସୁଲୁଲୁଲୁ ଲାଲା। ଯେହେତୁ ଭିଡିଓ ବନାବ, ମୁଇଁ ଏନ୍ତା କାଦମି। ବେଇଜତ କରବା ନାଇଁ ନ। ସାଇଜ୍ ଯେନ୍ତା ଅଛେ ଯେ, ସାଡ଼ଟା ବି କମ୍ ପଡ଼ିଯିବା। ହେଁ? ଦେଖୁଛନ୍, ଆମର ସବୁ ଭୁଜିର ଲାଗି ଇଟା ସାଲାଡ ଫାଲାଡ ସବୁ ରେଡି ହଉଛେ, ହେଲା। ଆଉ ପୁରା ବବୁଲ ଭାଇ ଇଟା ଧନିଆ ପରଜି ଦେଇଛେ ଯେ ପୁରା ନି କହନ, ଯେନ୍ ଚକଚକା ଦିଶୁଛେ। ଦେଖି ପାରୁଛନ୍, ଆମର ସଲାଡ ପାର୍ଟି ଇଟା ଲାଗିଛନ୍। ଦେଖ ତ ଭାଇ, ଦନା ନି ଚାଟନ୍ ହେଲା, ବିହା ବେଲେ ପରେ ବର୍ଷା ହେସି ଦେଖିକରି ହେଲା। ଆରେ, ଇ ଚକୁ ହେନ୍ତା ନି ଲାଗ୍ବା। ହଁ, ସତେ କି, ମୋର୍ ବିହା ବେଲେ ବର୍ଷା ହେବା। ହଁ। ଭଲ୍ ହେବା, ଭୁଜି ମାଛବା ଭଲ୍। ଆଜି ଗାଡ଼ି କରବା, କଣ କି ରେ? ଏ ଅଭିଷେକ, ବ। ନାଇଁ ନବୁ, ଦହି ପୁରା ଏଇଟା ହେଇଯିବ। ଜନିଆ ହୋ ଭାଇ। ଦେଖି ପାରୁଛନ୍? ଚାଲ। ମୋର୍ ଜାନ ଆଜି ଆଇଲେ ଯେ ବଡ଼ା, ସେଥିର୍ଲାଗି ପନିର ଗୁଟେ ପିସ୍ ଏକ୍ସଟ୍ରା ଦିଆ ହଉଛେ। ଇନ୍ତା ସବୁବେଲେ ଆଇଥ, ହେଲା, ନେଲେ ଗ୍ରୁପରୁ ଖସର। ସବୁ ଜିନିଷ୍ ଏବେ ରେଡି ହେଇଗଲା, ଭୁଜି ଏବେ ଷ୍ଟାର୍ଟ ହେବା। ଯେନ୍ଟା ସକାଲୁ ଭାବିଥିନୁ ତେଜରାଜ ସ୍ପନ୍ସର କରବେ ଆର୍ ଆମେ ଭୁଜି କରମୁ ବୋଲିକରି, ସେ ଜିନିଷଟା ଏବେ ହେବାକେ ଯାଉଛେ। ଅଲରେଡି ହେଇ ସାରଲନ, ଖାଲି ପେଟ୍ ଭିତରକେ ଖାଇବାରଟା ଗଲେ ହେଲା। ତ 2 ବରଷ ପରେ ଯେ ବି ଜିମ୍ ଆଇବ, ଏନ୍ତା ଭୁଜି ଦେବ। ସୋର୍ ରଖିଥ, ଆମର୍ ଗ୍ରୁପରେ ତିନ୍ ଜଣ ଅଛନ୍, ହେଲା, B for, K for, ଆଉ ଯେ ଆଜିକା ସ୍ପନ୍ସର କଲେ T for, ବୁଝିଲ? ତୁଇ ତ ଖାବାନି ବୋ ଭାଇ। କୁ ରିଭ୍ୟୁଟା ପଚରାମା, କେନ୍ତା ଲାଗଲା ଆମର୍ ଭୁଜି? କହ ଆଶିଷ ଭାଇ, କେନ୍ତା ଲାଗଲା ତତେ? ବହୁତ ଭଲ ଲାଗଲା। ମୋର୍ ଜାନ, କେନ୍ତା ଲାଗଲା ତମକୁ? ଏକ ନମ୍ବର। ବବୁଲ ସାର୍, ତମକୁ କେନ୍ତା ଲାଗଲା ଭୁଜିଟା? ବହୁତ ଭଲ ଲାଗଲା। ବହୁତ ଭଲ ଲାଗଲା। ମଝି ମଝି ଟିକେ ହଉଥୁ। ହଁ, ତେଜରାଜ ହେନ୍ତା ସ୍ପନ୍ସର କରୁଥାଉନ୍। ପର ମନ୍ଥ 2000 ମାତ୍ର, ଅଚକା ନାଇଁ। ତେଜରାଜ, ତମର ଭୁଜିରେ ଆମର ସବୁଠାନୁ ବୟୋଜ୍ୟେଷ୍ଠ ବ୍ୟକ୍ତି ହେଲା ମିଷ୍ଟର ଧରଣୀ ପୁଟେଲ, ସେ ଯେନ୍ କି ଫେମସ୍ ଅଛନ୍। କେନ୍ତା ଲାଗୁଛେ ଭୁଜିଟା? ଖାଇସାରିଲା କହେମି। ଖାଇସାରିଲେ କହେବ ତ। ଆଉ ଇଟା ହଉଛନ୍ ସେ ଯେନ୍ ଯାହାକି ଏମ୍ ଫିଟନେସ୍ ହେଲା, ଦେଖି ପାରୁଛନ୍। କେନ୍ତା ଲାଗୁଛେ ଭୁଜିଟା? ଆଉ ଷ୍ଟାଇଲିଶ ଆଲୁ ଅର୍ଜୁନ ଏସ୍ଥେଟିକ୍, କେନ୍ତା ଲାଗୁଛେ? ପାଗ ଆଜି ପୁରା ଭଲ୍ କରିଛେ ପୁରା, ଆଉ ହେନ୍ତା ଜାଗାରେ ପନିର, ସଲାଡ ଆଉ ଭାତ ହେଇଥିଲା। ଏନ୍ତା ଠାନେ ବସିକରି ଖାଇବ, ପୁରା ଭିଲେଜ ଏରିଆରେ ଏକ ନମ୍ବର। Thank you. ସବକର୍ ରିଭ୍ୟୁ କହେଲେ, ଆଉ ଇନ ମୁଇଁ ଗୁଟେ ସତ୍ କଥା କହେବାର୍ ଲାଗି ଚାହୁଁଛେ। ସତ୍ କଥାଟା କାଣା ମୁଇଁ ନି ଜାନି, ସୋର୍ ପଡ଼ଲେ କହେମି। ଖାଇ ସାରଲା ପରେ ଗୁଟେ ନ୍ୟାଚୁରାଲ ଜାଗାରେ ଆସିକରି ବିଶ୍ରାମ କରିଛୁଁ। ଦେଖି ପାରୁଛନ୍ କେନ୍ତା ଜାଗା, ପୁରା ଶେଷନାଗ ଉପରେ ଶୁଇଲା ଭଲିଆ ଧରଣୀ ବାବୁ, ବିଷ୍ଣୁ ଭଗବାନ ଏନ୍ତା ଶୁଇଛନ୍। ଆର୍ ସେ ଆଡ଼େ ଦେଖି ପାରୁଛନ୍। 3287। 3287। ମୋତି ଯେନ୍ ପଠେଇଥିଲେ। ଦେଖି ପାରୁଛନ୍, ବନେଇକରି ଯେତେବେଲେ ଖାଇ ଦେଇଛନ୍, ଇଟା ଚାରିଟା ଇନ କେନ୍ତା ଗେଦେଇ ହେଇକରି ପଡ଼ିଛନ୍, ପେଟ୍ ମାନେ ଏନ୍ତା ହିସାବେ ଫୁଲି ଯାଇଛେ। ଦେଖ, ହେଲା, ଚାରି ଲୋକର ପେଟ୍ ପୁରା ବାହାରି। ହେଥିଲାଗି କହେସିଁ ଭାଇ, ଭୁଜି କରି ଯାଉଛ ବୋଲେ ମାଜା ମିଲଛେ ବୋଲି ବନେଇ କରି ନି ଖାଇବ, ହେଲା। ସାର୍ଟ ଖୋଲିଦେଲେ କେନ୍ କେନ୍ ପେକ୍ ବାହାରିବା କିଏ ଜାନିଛି। ଦେଖ, ଭୋଜି ଖାଇଲ ବାସନ ମାଜ, ଏଇଟା ହଉଛି ଗୋଟେ ପରମ୍ପରା, ପରମ୍ପରା ପ୍ରତିଷ୍ଠା ପ୍ରତିଷ୍ଠାନ। ଭୁଜି ଖାଇ ସାରିଲା ପରେ ମଜା ଘସାର କାର୍ଯ୍ୟକ୍ରମ ଆରମ୍ଭ ହେଇଯାଇଛେ ଆମର। ଦେଖି ପାରୁଛନ୍, ମୁଇଁ ଖାଲି ଭିଡିଓ ବନଉଛେଁ, ହେଥିର୍ଲାଗି ମତେ ନି ଆନୁ ବୋଲଛନ୍। ଇଟା ସିନେ ମଜା, ହେଁ? ହଁ, ଧର ସେନେ। ଦିଅ, ଦିଅ। ଏ କଲାଟା ହେରା ଧୁପ କରିଦିଅ ରେ। ସବୁଠାନୁ ହେଭି ଜିନିଷ ଆମର ଭାଇ ଅଭିଷେକ ଝିଉଛେ, ଯେନ୍ଟା ହଉଛେ ଚାମୁଚ, ମାନେ ଯେଟା ଦୁନିଆରେ କେହି ଧୁଇ ନି ପାରନ୍, ସେ ଇ ଜିନିଷ କେ ଧୁଉଛେ, ହେଲା। ସେଥିର୍ ଲାଗି ବୋଲେ ତାକେ ରାଜ୍ୟ ସରକାରରୁ ନୋବେଲ ପୁରସ୍କାର ଦିଆଯାଉ। ସରକାର କେ କହ। ସରକାର କେ କହ। ଆନ୍ଦୋଳନ କର। ହଁ। ହାତ ଚିହ୍ନରେ ଭୋଟ ଦେଇ ଜୟଯୁକ୍ତ କରାନ୍ତୁ। ଇ ଚିହ୍ନା, ଇଟା ମୋର ଚିହ୍ନା। ଚଟୁ ଚିହ୍ନରେ। ଲାଇଭ ଦୃଶ୍ୟ ଦେଖି ପାରୁଛନ୍, ଏମଏଲଏ ଆମର ସବୁ ଜିନିଷ ମାଜି ଦେଇଛନ୍ ଘରର, ତ ତାଙ୍କୁ ଆମେ ଭୋଟ ଦେବା ଲାଗି ନି ଭୁଲବାର କଥା, ହେଲା। ଏନ୍ତା ଏମଏଲଏ ସବୁ ଗାଁରେ ମିଲବାଟା ମୁସ୍କିଲ ହେ, ଯେ କି ଘରର ସବୁ କସାକିନା ମାଜି ଦଉଥିବେ, ହେଲା।